ଆରେ ଆରେ, ଅଟକ ଅଟକ, ଭିଡିଓକେ ସ୍କିପ୍ ନାଇଁ କର। ସବୁବେଲେ ଚିକେନର ଗୁଟେ ଗୁଟେ ଆଇଟମ୍ ଖାଇବାର୍‌କେ ମଜା ଲାଗ୍‌ସି କିନି? ହେନ୍ତା ମୁଇଁ ଆଜକା ବନାଲି ଚିକେନ ପକୋଡ଼ା ମୋର୍ ଷ୍ଟାଇଲରେ। ଦେଖୁନ୍ କେନ୍ତା ବନାଲିଛି। ଜିରା ଆଉ ଶୁଖା ଲଙ୍କାକେ ପୁରା ଭାଜିଦେଲି ତାୱାରେ, ଆର୍ ତାହାକେ ହେମଦସ୍ତାରେ ଦରଦରା କରି ଠେସିଦେଲି। ସେଟା ଠେସି କରି ରେଡି ହେଇଗଲା ପରେ ମୁଇଁ ଚୁଇଲ୍‌କେ ଜାଲି ଦେଇଥିଲି। ଇଆଡ଼େ ହଲ୍‌ଦି, ମିର୍ଚା ଗୁଣ୍ଡ, ଜିରା, ନୁନ୍ ଆରୁ ଅଦା, ଲେସୁନ୍, କଞ୍ଚା ମିର୍ଚା ଠେସା, ଉଇଲ୍ ଠେସା, ଧନିଆ ପତର୍, ମେସିଙ୍ଗା ପତର୍ ନେଇଗଲି ଆର୍ ସବୁକେ ରେଡି କରିଦେଲି। ତାର୍ ସାଙ୍ଗେ ନେଇଥିଲି ମୁଇଁ ଚିକେନକେ ଭଲସେ ଧୁଇଦେଲି ଆର୍ ଇଆଡ଼େ ଅଣ୍ଡା ଗୁଟେ ଫଟେଇ କରି ସେତି ପକେଇଦେଲି। ଅଣ୍ଡା ସେତି ପକେଇଦେଲା ପରେ ଇତି ପକେଇଦେମି ଅଦା, ଲେସୁନ୍, କଞ୍ଚା ମିର୍ଚା ଠେସା, ତାର୍ ପରେ ପକେଇଦେମୁ ଉଇଲ୍ ଆର୍ ଇତି ପକେଇଦେମି ମୁଇଁ ଜିରା ଆର୍ ଯେନ୍ ଶୁଖା ଲଙ୍କା ଭାଜଲାଟା ଠେସା ହେଇଥିଲା। ସେଟା ପକେଇ ସାରିଲା ପରେ ଇତି ପକେଇଦେମୁ ଟିକେ ମିର୍ଚା ଗୁଣ୍ଡ ଆରୁ ଧନିଆ ପତର୍, ମେସିଙ୍ଗା ପତର୍ ଆର୍ ଇତାକେ ଭଲସେ ପୁରା ମିକ୍ସ କରିଦେମୁ। ନୁନ୍ ଟିକେ ପକେଇ କରି, ହଲ୍‌ଦି ଟିକେ ପକେଇ କରି ସବୁକେ ପୁରା ଭଲସେ ମିକ୍ସ କରିଦେମୁ। ଏନ୍ତା ଷ୍ଟାଇଲରେ ଆପଣମାନେ ବି ବନଉନ୍, କେନ୍ତା ଟେଷ୍ଟ ଲାଗ୍‌ସି ଯେ କହେବେ, ବହୁତ ହି ଟେଷ୍ଟ ଲାଗ୍‌ସି। ଢାବା କି ହୋଟେଲ କି ରେଷ୍ଟୁରାଣ୍ଟ ସବୁ ପୁରା ଫେଲ୍ ମାରବା। ଦେଖୁନ୍ ମୁଇଁ କେନ୍ତା ବନଉଛେଁ ଯେ। ମତେ ଲାଗଲା ଆର୍ ଟିକେ ମିର୍ଚା ଗୁଣ୍ଡ, ହଲ୍‌ଦି ଲାଗ୍‌ବା ଲେଖେ, ତ ଇଟା ସାନବାର୍ ଲାଗି କହିଦଉଛେଁ। ଆର୍ ଇଆଡ଼େ ମଇଦା ଆର୍ କର୍ଣ୍ଣଫ୍ଲୋର୍ ଆର୍ ବେସନ ଟିକେ ବାଗି ଯେନ୍ ବତ୍ରିଆ ଲାଗ୍‌ବା ସେ ବତ୍ରିଆ ନେଇକରି ସବୁକେ ଟିକେ ରୁକିଦେମି। ଦେଖୁନ୍, ଆର୍ ବେସନ କମ୍ ନେଇଥିଲି, ମଇଦା ଆର୍ କର୍ଣ୍ଣଫ୍ଲୋର୍ ବେଶୀ ନିଆ ହେଇଥିଲା। ତାପରେ ମତେ ଲାଗଲା ଆର୍ ଟିକେ ଦେଲେ ପାଗ୍‌ଟା ଭଲ୍ ବତର୍ ହେବା ବୋଲି। ଦେଖୁନ୍, ଇଆଡ଼େ ସବୁକେ ମିକ୍ସ କରିଦେଲୁ। ଇତାକେ 15-20 ମିନିଟ୍ ହେନ୍ତେ ଛାଡ଼ିଦେମୁ। ଆପଣମାନେ ଯଦି ଚାହେଁବେ ଇତି ଲେମ୍ବୁ ରସ୍ ଟିକେ ପକାବେ, ନାଇଁ ପକାଲେ ବି ଚଲବା। ଦେଖୁନ୍, ଚୁଇଲ୍‌ରେ ରିଫାଇନ୍ ତେଲ୍ ପକେଇଦେଲୁନ, ଆର୍ ତେଲ୍ ଯେନ୍ତା ଗରମ ହେଇଯିବା କି, ଇତାକେ ତ ଗୁଟା ଗୁଟା କରି ଛାନିଦେମି। ଏତେ ସାମାନ ମିକ୍ସ ହେଇଛେ ତ ଟେଷ୍ଟ କେନ୍ତି ଯିବା କହ ତ? ବହୁତ ହି ସ୍ୱାଦ ଲାଗୁଥିଲା। ଆରୁ ମତେ ତ ଲାଗଲା ମୁଇଁ ଘରେ ଏନ୍ତା ବନେଇ ଜାନୁଛେଁ, ଇଏ ବା ରେଷ୍ଟୁରାଣ୍ଟ କି ଢାବା କି ହୋଟେଲ ହେ ଟେଷ୍ଟ ନା ଆସେ। ଆର୍ ଇତି ମୁଇଁ ପାତଲଘଟା ଚଟନି ଟିକେ ବାଟିଥିଲି, ସେତି ତ ବୁଥି ବୁଥି ଖାଇଲା ବେଲେ ଯେନ୍ ମଜା ଲାଗଲା ନାଇଁ କହନ ରେ ବୁଆ। ଦେଖୁନ୍, ଇଟା ଛାନି ଦଉଛେଁ ଭଲସେ ପୁରା ଲାଲ ଟହ ଟହ କରି, ପୁରା କ୍ରଞ୍ଚି ବାଲା ପତର୍ କରିଦେଲି। ଇତି କଟା ଉଇଲ୍ ଟିକେ ନେଇଗଲି, ଆର୍ ଇଆଡ଼େ ଧନିଆ ପତର୍, ପାତଲଘଟା ଚଟନି ଟିକେ ନେଇଗଲି। ଏଛିନି ତ ଖାଇବାର ମଜା ପଲେଇ ଆସ୍‌ବା। ବହୁତ ହି ଭଲ୍ ଲାଗୁଥିଲା। ଆପଣମାନେ ବି ଘରେ ଯଦି ଚିକେନ ପକୋଡ଼ା ବନଉଛନ୍, ଥରେ ଏନ୍ତା ଷ୍ଟାଇଲରେ ବନେଇ ଦେଖୁନ୍, ଆର୍ ମତେ କହେବେ, ଭଲ୍ ନାଇଁ ଲାଗଲେ କହେବେ। ମୁଇଁ ଇ ଭିଡିଓଟା ଆପଣମାନଙ୍କୁ ହେଥିର୍ ଲାଗି ଆନିଛେଁ। ଏନ୍ତା ଷ୍ଟାଇଲରେ ବନଉନ୍ ସଭେ। ତ ଆପଣମାନଙ୍କୁ ବହୁତ ଟାଇପ୍‌ର ଚିକେନ ପକୋଡ଼ା ୟୁଟ୍ୟୁବରେ ଦେଖୁଥିବେ ଆର୍ ଫେସବୁକରେ ବି ଦେଖୁଥିବେ। ମୋର୍ ଷ୍ଟାଇଲରେ ଥରେ ବନେଇ ଦେଖୁନ୍, ଜାନବେ କେତେ ସ୍ୱାଦ ଲାଗ୍‌ସି। ବହୁତ ହି ଭଲ୍ ବତର୍ ଥିଲା, ବହୁତ ହି ଭଲ୍ ଲାଗୁଥିଲା। ଆର୍ ଅଟକୁଛନ୍ କାଏଁ ଯେ? ଆଜି ହିଁ ଘିନୁନ୍ ଚିକେନ ଆର୍ ଆଜି ହିଁ ବନଉନ୍। ମତେ ତ ବହୁତ ଭଲ୍ ଲାଗଲା, ଘରେ ବି ସମସ୍ତେ ପସନ୍ଦ କଲେ ଆର୍ କହିଲେ କି ଏନ୍ତା ଚିକେନ ପାଗ୍ ଯଦି ହେଇଛେ, ଗୁଟେ କାଣାରେ କେତେଟେ ପେଟ୍‌କେ ପଲେଇ ଯିବା ବୋଲି କହିଲେ। ଆର୍ ଏନ୍ତା ପାଗ୍ ଯଦି ତୁଇ ବନଉଛୁ ବେଲେ ଆର୍ ରେଷ୍ଟୁରାଣ୍ଟ କି ହୋଟେଲ କି କାଣା ଯିମା ବୋଲି କହିଲେ। ଠିକ୍ କହୁଛେଁ କି ନି? ଆଶା କରୁଛେଁ ଭିଡିଓ ଭଲ୍ ଲାଗୁଥିବା।